ଆମେ ରଥ ଉପରକେ ଚଢ଼ି ଯାଇଛୁ। ଭଗବାନକୁ ଆସନ୍ ଦେଖିବା। ଆସନ୍ ଦେଖିବ ଭଗବାନକୁ। ତିନି ଭଗବାନ ବସିଛନ୍। କେତେ ସାରା ଲୋକ ବି ଅଛନ୍, ଦେଖୁନ୍। ଏଛେନ୍ ଟିକେ କମିଗଲେ ନା, ଆଗରୁ ବହୁତ ଥିଲେ। ତ ଏଛେନିକା ରୋଡ ବି ଖାଲି ହେଇଯାଇଛେ। ମୋର୍ ଦୁହି ବହେନ୍ ଡରୁଛନ୍ ଆବାର୍ ଲାଗି। ଦେଖୁନ୍। ଗୋଟେ ବହେନ୍ ମୋର୍, ମାନେ, ଦେଖୁନ୍, ସିନୁକେ ଚଢୁଛେ ଧୀରେ ଧୀରେ କିନା। ଆମେ ଦୁଇ ଜଣ ଚଲଲୁନ, ମୋର୍ ଦିଦି ଆଉ ମୁଇଁ। ମୋର୍ ବାପା ଘରେ ଅଛନ୍, କାନ୍ଦୁଛେ ଦେଖୁନ୍। ଏଇଟା ମୋର୍ ମାମୁଁ। ହାଇ କରୁଛନ୍। ଏ ବୁଲାରେ ରଥଯାତ୍ରା ସମସ୍ତେ ଦେଖି ଆସ। ହଁ, ଆସବେ। ଆଜି ସୁନାବେଶ। ଆଜି ସୁନାବେଶ ବି। ଏଇଟା ମୋର୍ ବାପା, ଆରଟା। ମୋର୍ ବହେନ୍ ଚଢ଼ିଗଲା। ଆଜି ରାନୀର ବାରି, ରାନୀକେ ଟିକେ ଦେଖି, ରାନୀକେ ଦେଖୁନ୍, କାନ୍ଦୁଛେ। ଦେଖିଲେ। ଏ ସିନୁ। କାନ୍ଦୁଛେ କେତେଟେ। ତ କେତେଟେ ଗାଡ଼ି ମଟର ବି ଆସୁଛେ ଏଛନିକା। ଏଛନିକା ଲୋକ୍ ଏତେ ବି ଭିଡ଼ ନାଇଁନ, ଆପଣଙ୍କୁ ଦେଖେଇଲି। ଭଗବାନ ବି ବହୁତ ସୁନ୍ଦର ଅଛନ୍। ଏଇଟା ମୋର୍ ମଉସା।